ସୁନ୍ଦର ଗୀତ ଷ୍ଟ୍ରିମିଂ ଭିଡିଓ ଆପଣ ଦେଖବାର୍ କେ ଯାଉଛନ୍, ଆର୍ ଗୀତ କେ ଗାଉଛନ୍, ଆର୍ ଆପଣଙ୍କର ମନ କେ ଦିଲ କେ ପହୁଞ୍ଚଉଛନ୍ ପ୍ରକାଶ ଝା। ଆଉ ଇ ଗୀତ ଯେ ଲେଖିଛନ୍, ସେ ହଉଛନ୍ ଗଁରେଇ ପାଖର ଫଟାମୁଣ୍ଡା ଗାଁର ଅନିଲ ବେହେରା, ଯେ କି ବହୁତ ସୁନ୍ଦର ଲେଖିଛନ୍ ଗୀତ, ରୋମାଣ୍ଟିକ ଅଛେ, ପେଥେଟିକ, ପୁରା ଇମୋସନାଲ ଟାଇପର ଗୁଟେ ଗୀତ, ଭଲ ଲାଗବା ଆପଣମାନକେ। ଆର୍ ଲେଖବାରେ ସାଥ ଦେଇଛନ୍ ଆମର ଶିଶୁ ସେଲମା, ତାଙ୍କୁ ମଧ୍ୟ ବହୁତ ବହୁତ ଧନ୍ୟବାଦ। ଆଉ ବିଶେଷ ସହଯୋଗ କରିଛନ୍ ଏ ଭାଇମାନଙ୍କୁ ଆମର ରାହୁଲ ଭାଇ, ଯେ କି ଆପଣମାନେ ଦେଖିପାରୁଛନ୍। ତେବେ ମୋର ନିର୍ଦ୍ଦେଶନାରେ ଇ ଗୀତ ଆସୁନ୍ ଦେଖମା, ଏନ୍ଜୟ କର୍ମା। କିନ୍ତୁ ତାର ପୂର୍ବରୁ ଆପଣଙ୍କୁ ଅନୁରୋଧ କରୁଛୁ, ମା ମଙ୍ଗଳା ପ୍ରଡକ୍ସନ ୟୁଟ୍ୟୁବ ଚ୍ୟାନେଲକୁ ଆପଣମାନେ ସବସ୍କ୍ରାଇବ କରବା ଲାଗି ନି ଭୁଲବେ। ସବସ୍କ୍ରାଇବ କରବେ, କମେଣ୍ଟ କରବେ, ସେୟାର କରବେ, ଲାଇକ୍ କରବେ। ମୋର ଏନ୍ତା ଭାଗ୍ୟ କାହାର ଅଛେ, ଲଭର ଥାଇ ବି ଲୋ ଧନ କାନ୍ଦି ମରୁଛେ। ଜି ଥାଉ ଥାଉ ସମାଧି ଭାବି ମୋର ପ୍ରେମିକା ମତେ ସଜା ଦେଉଛେ। ମୋର ପ୍ରେମିକା ମତେ ସଜା ଦେଉଛେ। ଏକ୍ଲା କରି ଯାଉଛୁ ମୋ, ହାୟ ରେ ତୁଇ ଲୋ ସୁଶାନ୍ତି ରାଣୀ। ଏକ୍ଲା କରି ଯାଉଛୁ ମୋର୍, ହାୟ ରେ ତୁଇ ଲୋ ସୁଶାନ୍ତି ରାଣୀ। ତୁଇ ଯଦି ଛାଡ଼ି ପଲାବୁ କହ କେନ୍ତା ବଞ୍ଚି ପାରମି? ତୁଇ ମୋର୍ ଜୀବନର୍ ସାଥୀ, ଏବେ ହେଲୁ ଅସତୀ। ତୁଇ ମୋର୍ ଜୀବନର୍ ସାଥୀ, ଏବେ ହେଲୁ ଅସତୀ। ତୋର୍ ବିନା ଛିନା ଛିନା ଲାଗେ ମତେ ବନା ବନା, ହାୟ ରେ ମୋର୍ ବାଉରୀ ରାନୀ। ଏ ମୋର୍ ମନ୍ କାନ୍ଦୁଛେ ସଜନୀ, ହାୟ ରେ ସୁଶାନ୍ତି ରାନୀ। ଏ ମୋର୍ ଜୀବନ କାନ୍ଦୁଛେ ସଜନୀ, ହାୟ ମୋର୍ ସୁଶାନ୍ତି ରାନୀ। ଛନେ ମୋର୍ ଚେହେରା ନାଇଁ ଦେଖେଲେ ପାଗଲି ହେଉଥିଲୁ ତୁହି ଲୋ ରାନୀ, ମନେ ପକା ସେ ପ୍ରେମ କାହାନୀ। ଓ, ଛନେ ମତେ ନାଇଁ ଦେଖଲେ ଲୋ ରାନୀ, ଫୋନ କରୁଥିଲୁ ତୁଇ ଗୁମାନୀ, ହାୟ ରେ ସୁଶାନ୍ତି ରାନୀ। କଲୁ ତୁଇ ଯେନ୍ ପିରତି, ଭାବୁଛେ ଦିନ ରାତି। କଲୁ ତୁଇ ଯେନ୍ ପିରତି, ଭାବୁଛେ ଦିନ ରାତି। ପରଦେଶୀକେ ପ୍ୟାର କରି ମତେ ତୁଇ ଖେଲନା ଭାବି କହୁଛୁ ଲୋ ପ୍ୟାରା ପ୍ୟାରା ରସିଆ। ଏ ମୋର୍ ମନ୍ କାନ୍ଦୁଛେ ସଜନୀ, ହାୟ ରେ ସୁଶାନ୍ତି ରାନୀ। ଏ ମୋର୍ ଜୀବନ କାନ୍ଦୁଛେ ସଜନୀ, ହାୟ ମୋର୍ ସୁଶାନ୍ତି ରାନୀ। ତୁଇ ମୋର୍ ମନର ମିତ, ଲେଖିଛେଁ ତୋର୍ ଲାଗି ଗୀତ। ତୁଇ ମୋର୍ ମନର ମିତ, ଲେଖିଛେଁ ମୁଇଁ ଗୀତ। ଜନମ ଜନମ।